ଶଶୁର। ଉଠ, ଇ ବାବୁ, ବାଜିଗଲା। ଉଠ, ଉଠ ଟିକେ ହେନୁ ଉତର। ଦାଦାକେ ଉଠ ବଲ। ଜର ଛାଡ଼ି ଯିବା। ଇଟା ଖାଇବୁ, ଉଠୁ। ଉଠ ବା, ଉଠ। ପଇସା ନାଇଁ, ଖାଇଦେ ଏଇଟା ଗୁଟେ ଔଷଧ ଖାଇବୁ। ଦେଖ, ମୁଇଁ ଖୁଆ ହେଇଛେ। କାଣା ହେଟା? କାଣା? ଦେ, ଦେ, ଖାବି। ବାବୁ, ଦାଦାକେ ଜର ଆନିଛେ, ଉଷୋ ଖାଇବା, ଟିକେ ଥେ। ଟିକେ ଦେ। ଉଷୋ ଖାଇବା। ଏଇଟା କାଣା ଗୋ? ଏଇଟା ଖାଇଦେ। ଟିକେ ଖାଇଦେ। କେନ୍ତା ଲାଗୁଛେ ଯେନ୍ତା କରୁଛୁ? ଭଲ ନା ବା? ହେଁ? ମିଠା ଏଇଟା। ଦେ। କେନ୍ତା ହୁଁ ହୁଁ କରୁଛୁ? ଏଇଟା ମିଠା। ଧରିଦେ, ହେ, ଚିନ୍ତା ଧରିଦେ। ଚିନ୍ତା ଧରିଦେ। ହଁ, ଡାକ୍ତର। ଏ ପଡ଼ିଥିଲା। ପଡ଼, ପଡ଼। ଆଉ ଶ୍ୱଶୁର, ଆଉ ଗୁଟେ କିନା ଆନ। ଆଉ ଦୁଟା କିନା ଆନବ ଯା ତ। ଇଟା ଗୁଟେ ଦିଅ। ଆଉ ଦୁଟା କିନା ଆନ, ଇଟା ନାଇଁ ହଉଛେ। ହେ ବାଜା। ଇ ଆଲୁ ସାଙ୍ଗେ ଇଟା ଆନସ ଯେ, ଇ ତ କୁଟକୁଟି ହେଇଯାଏସି ଆଉ ଇଟା ହେଇଯାଏସି। ସବୁ ସଲେଇ ଯାଏସି, ଗେଲେସ୍ ହେଇଯାଏସି। ଏ ପୁଅ, ଖା ଧ। ଜର ଛାଡ଼ି ଯିବା, ଏଟା ଖାଇଦେ, ଔଷଧ ଖାଇଦେବୁ ଦେ। Thank you. Welcome. ଉଠେ ନୁ। ଆର୍ ଗୁଟେ ଗିନା ଦେ ତ, ଗୁଟେ ଗୁଟେ ନ ଗିନା ଆନଛେ ଯାଉଛେ ଯେ, ଗୁଟେ ଗୁଟେ ନ ଗିନା ଆନୁଛେ। ସେ ଗିନା ହବାର୍ ନି। ଆଉ ଗୁଟେ ଗିନା ଆନતો କି ନି? ଇ ଦେଖାବା ଯେ। ଆନ ତ ରେ ନନି, ରହ, ରହ। ହେବା କେନ୍ସି? ରହ, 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 ଖାଇବୁ, ରହ, ଦାଦାକେ ସବୁ ଖାଇବୁ ତୁଇ, କିହେ ନି ଖାନ୍, ସବୁ ଖାଇବୁ। ରହ, ହେଁ? ହଁ, ହଁ, ହଁ। ଆରେ। ଏ ପୁଅ ଉଠୁ ତ। ନାଇଁ, ମତେ 5 ମିନିଟ୍ କରିକି ଦିଅ। କର, କର, ଆର୍ ତମେ ଟିକେ ଉଠବା। ନାଇଁ, ନାଇଁ। ଉଠବ। ମୁଇଁ ଉଠ। ଖାଇକେ ଖାଇବୁ, ଉଠ। ମୁଁ ନାଇଁ, ମୁଁ ନାଇଁ। ଉଠେ, ସାର୍ଟ ଖୋଲ ବାବୁ। ସାର୍ଟ ଖୋଲି ଦେ ରେ। ହେ ଦେ, ହେ ଦେ। ଏ ଦା, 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 ହେ ଦେ, ହେ ଦେ, ଗାଇ। ବୁତରି ଯିବା ପୁଅ। ହେ ଦେ, ତୁ ବସ, ବସ। ଜଲଦି ଗିଲି ଦେ। ଏ ଚାମୁଚ ଧରି ତୁ ବୋଲା କାଇଁ? ଏ ଧର। ହଁ। ସିଙ୍ଗଡ଼ା ଗୁଟେ ଖାଇଦେ ପୁଅ। ଗୁଟେ ଖାଇଦେ, ଭଲ୍ ଲାଗ୍ବା। ତୁଇ ଏବେ ଭାତ୍ ନି ଖାଇଲେ ବି, କିଛି ନି ଖାଇଲେ ବି କିଛି ନି, ସିଙ୍ଗଡ଼ା ଗୁଟେ ଖାଇଦେ। ଖାଇଦେ ସିଙ୍ଗଡ଼ା। ଗୁଟେ ଖାଇଦେ ବା। ଇ ପେଣା ଗୁଟେ ଖାଇଦେ। ପେଣା ଗୁଟେ ଖାଇଦେ। ଭଲ୍ ଲାଗୁଛେ, ଟିକେ ଖାଇଦେ। ମିଠାଟା ଖାଇଲେ ମତେ ବାନ୍ତି ଲାଗୁଛେ। ସିଙ୍ଗଡ଼ା ଖାଇଦେ। ସିଙ୍ଗଡ଼ା ଲେଖା। ପାନି ଦିଅ, ପିଅ। ଗୁରୁଜୀ, ଆଉ ଗୋଟେ ଖାଇବ? ଛୁଆଟା। ବାପା, ପାନି। ଆଉ ତୁ ଚାମଚ ଭରି ଦେ ତ। ମତେ ସିଙ୍ଗଡ଼ା ଉଠେଇ ଦିଅ। ହେଲା, ପୋଡ଼ିଛି ପେଟ ଗୋଟେ। ପାନି ଦିଅ। ଦେମି। ଖାଇଲୁ, ଭଲ ଲାଗେ ରେ? ଶାଶୁ? ଖାଇଲୁ, ଭଲ ଲାଗଲା? ଲୋ। ପାନି ପିଇବୁ? ଯିବୁ ଖା। ହାତୀ। ଆଉ ନହେଲେ ଟିକେ ଖା, ଫିକି ଦେ। ଜଲ୍ଦି ଦେ। ଧରେ ଦଉଛେ ଖା। ବାବାରେ। ତୁ ପାନି ଫିକି ଦେ। ଯା ଦେ। ମିର୍ଚି ଅଛେ? କିଧର ଅଛେ ବି? ଏନ୍ତା କରସନ୍, ଏନ୍ତା ପୁଛି ଦେବେ।